ଆପଣମାନେ ବି କାଣା ଜହ୍ନି ଛାଲିକେ ଫିକି ଦଉଛନ୍ କେଁ? ଫିକବାର ଆଗନୁ ଇ ଭିଡିଓକେ ଥରେ ଜରୁର ଦେଖୁନ୍। ଜୁହାର, ମୁଇଁ ଯଶସ୍ୱିନୀ, ସମ୍ବଲପୁରୀ କିଚେନ୍ର ଆଉ ଗୁଟେ ନୂଆ ଭିଡିଓକେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜ୍ ମୁଇଁ ଆପଣମାନଙ୍କର ସାଙ୍ଗେ ଅତି ସୁଆଦିଆ ଜହ୍ନି ଛାଲି ଚଟନିର ରେସିପି ସେୟାର କରମି। ସେଥିର୍ ଲାଗି ଆମକୁ ଫ୍ରେଶ୍ କଅଁଲିଆ ଜହ୍ନି ଦରକାର। ପହେଲା ଆମେ ଜହ୍ନିକେ ସଫା କରି ଧୁଇଦେମା, ତାର୍ ପରେ ତାର୍ ଉପରର୍ ଛାଲିଟାକେ ଆମେ ଛାଞ୍ଚି କରି ରଖମା। ଚଟନିର ଲାଗି ସବୁବେଲେ ଆପଣମାନେ କଅଁଲିଆ ଆଉ ଫ୍ରେଶ୍ ଜହ୍ନିର ବ୍ୟବହାର କରବେ, ଯେନ୍ ଦ୍ୱାରା ଚଟନି ଖାଇବାର୍ ଲାଗି ଭଲ୍ ଲାଗ୍ବା। ଏବେ ଇତାକେ ଆମେ ସାଇଡ୍ ଆଡ଼େ ରଖିଦେମା। ଇ ଚଟନିରେ ଆମେ ପୋଦିନା ପତର୍ ଦେମା। ସେଥିର୍ ଲାଗି ମୁଇଁ ଇନ ଫ୍ରେଶ୍ ପତର୍କେ ତୁଲୁଛେଁ। ପୋଦିନା ପତର୍ରେ ଭିଟାମିନ୍ ସି ପ୍ରଚୁର ପରିମାଣରେ ରହିଛେ, ତାର୍ ସାଙ୍ଗେ ଏଥିରେ ଆହୁରି ଅନେକ ପ୍ରକାରର ଔଷଧୀୟ ଗୁଣ ରହିଛେ। ଆମର୍ ସ୍କିନ୍କେ ବି ଏ ବହୁତ ଗ୍ଲୋ କରସି, ତାର୍ କାଢ଼ା ବନେଇକରି ପିଇଲେ ପେଟ୍ର ବି ବହୁତ ରୋଗ୍ ଠିକ୍ ହେସି। ତ ଇନ ମୁଇଁ ମୁଠେ ପତର୍ ତୁଲି ପକାଲି। ତାର୍ ପରେ ଇନ ମେସିଙ୍ଗା ଡାଲ୍ ଗୁଟେ ଭଙ୍ଗେଇ ପକଉଛେଁ। କଢ଼େଇଟା ଗରମ ହେଇଗଲା ପରେ ଏଥିରେ 1 ଚାମଚ ତେଲ୍ ଦେମା। ତେଲ୍ ଗରମ ହେଇଗଲା ପରେ ଆମେ ଅଧା ଚାମଚ ସୁରସୋ ଆଉ ଅଧା ଚାମଚ ଜିରାକେ ଏଥିରେ ଦେଇଦେମା। ସୁରସୋ ଜିରା ଫୁଟିଗଲା ପରେ ଆମେ ଏଥିରେ ଜହ୍ନି ଛାଲିକେ ପକେଇ ଦେଇକରି ଭାଜ୍ମା ଲୋ ଫ୍ଲେମ୍ରେ। ଜହ୍ନି ଛାଲିକେ ଆପଣମାନେ ସିଝେଇ କରି ବି ଚଟନି ବନେଇ ପାରବେ। ମୁଇଁ ଇନ ଭାଜି ଦଉଛେଁ, ଭାଜଲେ ବି ଅଲଗା ଟେଷ୍ଟ ଲାଗ୍ସି। ତ 3ରୁ 4 ମିନିଟ୍ ଭାଜଲା ପରେ ଦେଖୁନ୍, ଇନ ଜହ୍ନି ଛାଲି ଆମର୍ ଭଲ୍ କରି ସିଝିଗଲାନ। ଇଛେନ୍ ଇତାକେ ଆମେ ଥଣ୍ଡା ହେବାର୍ ଲାଗି ରଖିଦେମା। ଥଣ୍ଡା ହେଲା ପରେ ହିଁ ତାକେ ବାଟବେ, ଗରମଟା ବିଲକୁଲ ବି ନି ବାଟବେ। ତ ଇଟା ଥଣ୍ଡା ହେଇଗଲାନ। ଏଛେନ୍ ଆମେ ଏଥିରେ ଦେମା ପାଞ୍ଚ କୁଲ୍ ଲେସୁନ୍, ଦୁଇଟା କଞ୍ଚା ମିର୍ଚା ଆଉ ଦୁଇଟା ପାଚଲା ମିର୍ଚା ନେଇଛେଁ, ଦୁଇ ଖଣ୍ଡ ଆମ୍ବୁଲ୍, ମେସିଙ୍ଗା ପତର୍, ସ୍ୱାଦ ଅନୁସାରେ ନୁନ୍ ଆଉ ପୁଦିନା ପତର୍କେ ଦେଇକରି ଆମେ ତାକେ ଚିକନ୍ କରି ବାଟିକରି ଆନି ଆସ୍ମା। ଜହ୍ନି ଛାଲିର ଇ ଚଟନିକେ ଆପଣମାନେ ଗରମ ଭାତ୍ କିମ୍ବା ପଖାଲ୍ ସାଙ୍ଗେ ଖାଇପାରବେ। ରୁଟି ପରଟା ସାଙ୍ଗେ ଖାଇଲେ ବି ଇଟା ଭଲ୍ ଲାଗ୍ସି। ଆଶା କରୁଛେଁ ଆଜିର ଇ ରେସିପି ଆପଣମାନଙ୍କୁ ନିଶ୍ଚୟ ଭଲ୍ ଲାଗିଥିବା। ଯଦି ଭିଡିଓଟା ଭଲ୍ ଲାଗଲା, ଭିଡିଓକେ ଗୁଟେ ଲାଇକ୍ କରିଦେବେ, ଆପଣମାନଙ୍କର ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ନି ଭୁଲବେ। ଚ୍ୟାନେଲରେ କେହି ବି ନୂଆ ଆସିଛନ୍ ବେଲେ ସବସ୍କ୍ରାଇବ୍ କରିଦଉନ୍। ଆଗକେ ଆସୁଥିବା ଏନ୍ତା ନୂଆ ନୂଆ ଭିଡିଓର ନୋଟିଫିକେସନ୍ ମାନେ ସମକିରନୁ ପହେଲା ପାଇବାର୍ ଲାଗି ହେଲେ ସବସ୍କ୍ରାଇବ୍ କଲା ପରେ ସାଇଡ଼୍ ଆସୁଥିବା ବେଲ୍ ବଟନ୍ରେ ପ୍ରେସ୍ କରିକରି ଅଲ୍ ଅପସନ୍ରେ କ୍ଲିକ୍ କରବାର୍ ଲାଗି ନି ଭୁଲବେ। ରହୁଛେଁ, ଫେର୍ ଆସ୍ମି ଆଉ ଗୁଟେ ନୂଆ ଭିଡିଓ ନେଇକରି। ଜୁହାର।